ମା, ଡର୍ ଲାଗୁଛେ ରେ ବୁଆ। ବରହା ବୁରହି ନୁହଁ ତ? ହେଇ ବାଘରେ। ଜଙ୍ଗଲରେ ଝାଲମୁଢ଼ି ଦୁକାନ ସାଙ୍ଗମାନେ, କିଏ କିଏ ଖାଇବ ବୋଲେ ଆସ, ବହୁତ ବଢ଼ିଆ ବନାସନ୍। ଆଉ ଆମେ ତ ସବୁବେଲେ ଖାଇସୁଁ, ବହୁତ ବଢ଼ିଆ ଲାଗ୍ସି। ତ ସାଙ୍ଗମାନେ ଦେଖ, ଇନେ ଅଛେ ଆମର୍ ମାଖନ୍ ଗୁଟେ, ଆଉ ତିନିଟା ମାଖନ୍ ଫଲିଥିଲା। ଗୁଟେଟା ମୁଇଁ ତୁଲିକିରି ରାନ୍ଧିଥିଲି ଆଉ ଦେଇଥିଲି, ଖଣେ ଖଣେ ସବକେ ଦେଇଥିଲି। ଆଉ ଦୁଇ ନମ୍ବରଟା ଆମର୍ ମନୁ ତାର୍ ସ୍କୁଲେ ଭୁଜି କରଲା ଯେ ନେଲା। ଆଉ ଇଟା ତିନ୍ ନମ୍ବରରେ ପାଚିଛେ, ତ ଇଟାକେ ଭାବୁଛୁ କି ପିଠା ପୁଠି ବନାମା କହିକିରି। ଆଉ ମାନେ ଇଟା ମାଖନଟା ଏଇଟା ପାଚିଛେ, ବୋଧେ 3 କେଜି ହେଇଯିବା। Hey, hello, hi guys, good morning, ଜୁହାର। କେନ୍ତେ ଅଛ? ଆଶା କରୁଛେଁ ଭଲରେ ଥିବ ସାଙ୍ଗମାନେ। ତ ସାଙ୍ଗମାନେ, ମୁଇଁ ଡ୍ୟୁଟି ବାହାରି ଗଲି। ଆଉ ଏଇ ଡବାଟା ଦେଖ, ଏତେ ବଡ଼ ଡବା ଅଛି। ମୁଇଁ ମୋର୍ ଗାଡ଼ିଥି ବାନ୍ଧିକିରି ଆନିଥିଲି, ବାକି ଆନବାର ଆଗୁ ଭିଡ଼ିଓ ବନେଇ ନି ପାରଲି, କାଁ କରବ? ତ ଏଛେନ୍ ଯାଉଛେ ଗୋମୂତ୍ର ଆନବାର୍ ଲାଗି। କାଣା ବନାମୁ ଦେଖବ ସାଙ୍ଗମାନେ ନା। ତ ସାଙ୍ଗମାନେ, ମୋର୍ ଗାଡ଼ିରେ ପେଟ୍ରୋଲ ସରିଗଲା ବେଲେ ଏଟା ଗଡ଼ିଆଜୋର ପେଟ୍ରୋଲ ପମ୍ପ ଅଛେ, ତ ମୁଇଁ ସେନେ 230 ଟଙ୍କାର ପେଟ୍ରୋଲ ଡାଲୁଛେଁ ସାଙ୍ଗମାନେ। ଆଉ ସେନୁ ଯିବି ମୁଇଁ ଯେନ୍କେ ଗୋମୂତ୍ର ଆନି ଯିବାର କଥା। ଧର ପଇସା। ତ ସାଙ୍ଗମାନେ, ମୁଇଁ ପଲେଇ ଆସ୍ଲି ଯେନୁ ଗୋମୂତ୍ର ନେବି। ଦେଖ, ଡବା ବି ଦୁଇଟା ଅଛେ। ଆଉ ଏଇଟା ତାଙ୍କର୍ ଘର୍। ଏଇଟା ହଉଛନ୍ ଆମର୍ ଗୁଟେ ଚାଷୀ। ଆଉ ଆଜି କୃଷି ମେଲା ହଉଛେ ଆମର୍ ସୁନ୍ଦରଗଡ଼ନେ, ତ ଯାଇଛନ୍ ଏ କରବାର୍ ଲାଗି। ଏଇଟା ଲଗେଇ ଦେଇଛନ୍, କେନ୍ତା ଖୁଲସନ୍? ୟୋ, ଖୁଲି ପକାଲିନ, ପାଇଦେଲି। ମାନେ ଅଲଗେଇ ଦେଲି। ଯାଉଛେଁ ଘରେ, କେହି ନି ନା, ବାକି ଟିକେ ଦେଖିଦେମା କେନ୍ ଆଡ଼େ ରଖିଛନ୍ ସେ ଗୋମୂତ୍ରଟା। ଦେଖ, ମତେ ଇରା ଦେଖିକିରି ଭାଗି ଦଉଛନ୍, ଡର୍ ହେ ଚମକି ଯାଉଛନ୍। ଇଟା ହଉଛନ୍ ଘୁଷୁରୀ। ମା, ଡର୍ ଲାଗୁଛେ ରେ ବୁଆ। ବରହା ବୁରହି ନୁହଁ ତ? ହେଇ ହେଇ ବାଘରେ। ତ ଦେଖ ସାଙ୍ଗମାନେ, ଘୁଷୁରୀ ମାନେ କେନ୍ତା ଦେଖୁଛନ୍। ତଲାସି ରେ ବାବା। ଡାଲେ ଗଲା। ଇଟା ହଉଛେ ସାଙ୍ଗମାନେ ଗୋମୂତ୍ର। ତ ଇନୁ ବାହାର କରିଛେଁ ଡବେ, ଆଉ ଡବେ ବାହାର କରବି ଇଟା। ତ ଭିତରେ ଅଛେ ନା, ବୁଡ଼େଇ କରି ପୁରା ଗ୍ୟାସ୍ ଆସୁଛେ ତା। ଅଧା କରିକି ଭରୁଛେଁ, ଆଉ ଅଧା ଭରିଛେଁ, ଏଟା ଅଧା କରି ଭରି ଦଉଛେଁ। ପୁରା ଭରି ନି ହେବାର୍ ନା, ଡବାଟା ଟିକେ ବଡ଼ ଅଛେ, ଆଉ ସେନେ ଗୋମୂତ୍ରଟା କମ୍ ଅଛେ, ସେଥିର୍ଲାଗି। ତ ସାଙ୍ଗମାନେ, ମୁଇଁ ଇଟା ରାସ୍ତାନେ ଯାଉ ଯାଉ କିନି ଭେଟି ପକାଲି ଆମର୍ ଆଉ ଗୁଟେ ଫିଲ୍ଡର ସେ ଦିଦିର, ତାଙ୍କର୍ କକା ଶଶୁର ଝାଲମୁଢ଼ି ଆନିଛନ୍। ତ ଦେଖିଲି ବହୁତ ବଢ଼ିଆ ବନାସନ୍, ତ ଖାଇବାର୍ ଲାଗି ଇଚ୍ଛା ହେଇଗଲା, ତ ମୁଇଁ ସେଇନେ ହିଁ ମାଗି ପକଉଛେଁ। ଆମେ ସାଙ୍ଗମାନେ ଏଇଟା ଲିମ୍ ପତର୍ ତୁଲୁଛୁଁ, ଆଉ ତୁଲି ବି ନି ପାରବାର୍ ରେ ବୁଆ। ହେତେ ଦୂରଟା ନି, ପାଖଟା କର। ତ ସାଙ୍ଗମାନେ, ଇଟା ଆମେ ନିମାସ୍ତ୍ର ବନଉଛୁଁ। ଆଉ ନିମାସ୍ତ୍ରରେ ଲିମ୍ ପତର୍, ଗୋବର୍ ଆଉ ଗୋମୂତ୍ର ଲାଗ୍ସି। ଆଉ ଇଟା ପୋକ୍ ଯେନ୍ ଲାଗି ଯାଇଥିବା ହେଲେ ଇଟା ଝିଟ୍ବ ବେଲେ ଯିସି। ତ ଇଟା ପ୍ରସ୍ତୁତ କରୁଛୁଁ ସାଙ୍ଗ। ତାର୍ ସଙ୍ଗେ ସଙ୍ଗେ ଗୁଟେ ଜୀବାମୃତ ବି ବନାଲୁ ସାଙ୍ଗମାନେ। ଇଟା ସବୁ ତାର୍ ସାମଗ୍ରୀ। ଆଉ ଇଟା ଜୀବାମୃତଟା ଆମର୍ ଜାଗାକେ, ଭୁଇଁକେ ଉର୍ବର କରସି ସାଙ୍ଗମାନେ। ଆଉ ଦେଖ, ଇଟା ସବୁ ବନେଇକିରି ଫଟୋ କ୍ୟାପଚର କରି ଶୁନବ। ସନ୍ତୋଷିନୀ। ହାଏ ହାଏ ଟିକେ କରିଦିଅ। ଆମେ ଏଇଟା MPM preparation କରବା ଲାଗି ଯାଇଥିଲୁ, ଯାହା ବନାଲୁ ବନାଲୁ, ଆଉ ଠାନେ ବନାବାର ଅଛି। ଆଉଛନ୍, ଆଉଛନ୍, ବନାମୁ ନା ହୋ। ବନେଇକିରି ଯିମୁ, ନି ହେଲେ ରହିଯିମୁ କକା ଘରେ। ନି ବନେଇ ଦେଲେ। ରାନ୍ଧ ଖାଅ ନି, ରାନ୍ଧିକିରି ଦେବ। କୁନୁଆ ଆଇମୁ ଆର୍ ରାନ୍ଧମୁ କେନା ହୋ, କହିଦିଅ। ଏଇଟା ଆମର୍ ସନ୍ତୋଷିନୀ ମ୍ୟାଡମ୍ ଡକୁମେଣ୍ଟସ୍ ନେଇକିରି ଯାଉଛନ୍ ନା ହୋ। କାଣା ବନାମା? ଦୁଇଟା ସେଟ୍। ଦୁଇଟା ସେଟ୍। ଗୁଟେ ଅଲଗା ଦେଇଦେବି। ହଁ, କାହିଁ କାହିଁ ଯାଇଛୁଁ ଯେ ସବୁ କରିଥିସୁଁ, ହେଲେ କେନେ କାଣା ହେବା ବେଲେ ଜାନବ କି ନି? କାହିଁ ଯାଇଥିଲେ କହିକିରି। ନା ଓ? ଆମେ ହଜି ହୁଜା ଜଣା ପଡ଼ବା। ଏତ୍କିରେ ଭିଡିଓକେ ସମାପ୍ତ କରୁଛେଁ ସାଙ୍ଗମାନେ। ନେକ୍ସଟ ଭିଡିଓରେ ଦେଖା ହେମା। ରହେଲୁ ସାଙ୍ଗମାନେ, ବାଏ ବାଏ।